ଜୁହାର। ଆମେ ଆଶା କରୁଛେଁ ସଭେ ବହୁତ ବଢ଼ିଆ ଥିବ, ଆଉ ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଆଜି ଆମେ ଯାଉଛୁଁ ସୁନ୍ଦରଗଡ଼କ, ଦୀକ୍ଷା ଦିଆ ହଉଛେ ସେନେ ଜଣକର୍ ଘରେ, ମୁଇଁ ଏତେ ତ ଜାନିନି। ତ ଆମେ ସେନିକେ ଯାଉଛୁଁ, ତ ସେନିକେ ଗଲେ ମିଲମା। ତ ମୁଇଁ ଦୀକ୍ଷା ଗଲେ ମିଲମା ସେନେ। ଚାଲ। ତ ଏବେ ଆମେ ପହଞ୍ଚିଲି ଯେନେକା ଧାରା ଦେବେ, ଦୀକ୍ଷା ଦେବେ, ହେ ଜାଗାକେ ଆମେ ପହଞ୍ଚିଲୁ। ତ ମୁଇଁ ଭିତର ଦି ଯାଉଛେ, କେନ୍ତା ମାହୋଲ ଅଛେ ଦେଖୁଛେ, ନେହେଲେ ଭିଡ଼ିଓ କର୍ମା, ନେହେଲେ ଧାରା ନେଇ ସାରିଲା ବାଦରେ। ଯେନେ ଧାରା ଦେବେ ସେ, ଆମେ ସେ ତଲେ ଅଛୁ, ସେ ଘର ତଲେ। ଦେଖନି, ଗୁରୁସ୍ୱାମୀ ଲେଖା ହେଇଛେ ନେ। ପୁରା ଉପରେ ହଉଛେ, ଉପରେ। ତ ଏଖେନ୍ ମୁଇଁ ଭିତର ଦିକେ ଯାଉଛେ, ଚାଲ। ଦେଖି କେନ୍ ଝୁଲା ହଉଛେ। ତ ଏଠି ଦେଖୁଛ, ସଭେ ଟାକିଛନ୍ ଇନେ, ଇନେ ଧାରା ଦିଆଯିବା। ଆଉ ଇନେ ଅପା ଗୁଟେ ଠାକୁରଙ୍କେ ସଜଉଛନ୍ କ, ଆଉ ମାହାଙ୍ଗାରୁ ଆଚାର୍ଯ୍ୟ ମହାଶୟକେ ଡାକିଛନ୍ ଧାରା ଦେବାର୍ ଲାଗି। ଏତେ ଦୂରନୁ ତାପନେ ଆସିଛନ୍। ତ 2 ଦିନ କାର୍ଯ୍ୟକ୍ରମଟା ଚଲଲା, ଆଜି ତ ଲାଷ୍ଟ ଶେଷ ଦିନ। ତ ଆଜି ବହୁତ ସାରା ଭିଡ଼ ହେଇଛନ୍, ପୁରା 400-500 ଲୋକ୍ ଆସିଛନ୍। ଟିକେ ଦେରି ପରେ ଆଚାର୍ଯ୍ୟ ଆମର୍ ଆସିଗଲେ। ଆଉ ଏବେ ଆମର୍ ଧାରା କାର୍ଯ୍ୟକ୍ରମଟା ଷ୍ଟାର୍ଟ କରବେ। ତ ଏଟା ଗୁପ୍ତ ଭାବରେ, ତ ଆମେ ଧାରା ନେଇ ସାରିଲା ବାଦରେ ଆମେ ମିଲମା। ଧାରା କାର୍ଯ୍ୟକ୍ରମ ସରଲା ବାଦରେ ସମସ୍ତଙ୍କ ଲାଗି ଇନେ ସୁବିଧା କରାଯାଇଥିଲା ଆନନ୍ଦ ବଜାରର। ସମସ୍ତେ ଆନନ୍ଦରେ ସମସ୍ତେ ଆନନ୍ଦ ବଜାର କଲେ। ଭାତ, ଡାଲି, ତରକାରୀ, ଖଟା ତିଆରି କରିଥିଲେ, ବହୁତ ବଢ଼ିଆ ଲାଗୁଥିଲା। ଆଉ ଏଠି ସମସ୍ତେ ତ ଏବେ ଆମର୍ ଧାରା ନେବାର୍ ପୁରା କମ୍ପ୍ଲିଟ୍ ହେଲା, ସରଲା କ ଦେଲେ ଏଇଟା ସନ୍ଦେଶ ପତ୍ର ଯେନ୍ ଯେନ୍ଟା ଦେସନ୍। ଆଉ ଏବେ ଆମେ ଘର୍ ବାହାରମୁ ସବୁ, ବାପା ମୁଇଁ ସବୁ। ଏଇଟା ହାଲତ ଖରାପ କିଛି ସେ ସକାଲୁ, ମଝି ମଝି ଥି ଯେ ବର୍ଷା ହେଇ ଦଉଛେ। ଦେଖ ଏଇଟା କେନ୍ତା କାଦୁଅ ହେଇଯାଇଛେ। ହେଲେ ଗରମ ବି ଲାଗୁଛେ। କେନ୍ ଘର୍ ବାହାରମୁ, ଘରକେ ଗଲେ ମିଲମା। ଚାଲୋ। ତ ଆମେ ପହଞ୍ଚିଲୁ ଘର୍, ଆଉ ମୁଇଁ ଧୁଇ ଧୁଆ ହେଲି, ଚେଞ୍ଜ କରି ପକାଲି। ଆଉ ଏଖେନ୍ ନା ମୋର୍ ମା ମୋର୍ ଲାଗି ରଖିଦେଇଛେ କାଁଟା ଜାନିଛ? କାଣା କହେସନ୍ ଇଟା? ନାଁଟା ଭୁଲି ଯାଏସି। ପଣସ ରଖିଦେଇଛେ ମୋର୍। Oh my God! Wow! ଦେଖିନି ପୁରା ସେ ସାବିତ୍ରୀ ବ୍ରତ ଦିନୁ ପୁରା ଖାଇ ମନ ଲାଗୁଥିଲା, ମୋର୍ ମାକେ କହିଥିଲି ଟିକେ ନ ଖାଇବି। ଦେଖ, ଏଟା ରଖିଦେଇଛେ। ये गया मेरे मुँह में। ହଁ, ଏନ୍ତା ବାଲା ଗୁଟେ ଭିଡ଼ିଓ ଦେଖିଥିଲି। ଦେଖାସି। और ये गया मेरे मुँह में। अरे, कहना क्या चाहते हो? ଏନ୍ତା ଖାଏସି ମୋର୍ ସେ। ଆଉ କେନ୍ତା କହୁଛି? ସକାଲେ କାଁ ଖାଇ ହେବା? ତ ଆଜିର୍ ବ୍ଲଗ୍ ମୁଇଁ ଏଣ୍ଡ କରୁଛେଁ। ତ ଆଜିର୍ ଲାଗି bye bye, good night, sweet dream.